ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। କେମିତି ଅଛନ୍ତି ଆପଣମାନେ? ଆଶା କରୁଛେଁ ଭଲ ଥିବେ। ଫେର୍ ଗୁଟେ ଫ୍ରେଶ୍ ବ୍ଲଗ୍କୁ ସ୍ୱାଗତ କରୁଛେଁ। ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ, ଭିଡ଼ିଓ ଭଲ ଲାଗୁଛେ ବେଲେ ଲାଇକ୍ ଗୁଟେ କରବେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ଏଇଟା ସକାଳୁ ସକାଳୁ ଟାଇମ୍ ହେଇଯାଇଥିଲାନ, 6:30, 7 ଏମିତି ହେଇଯାଇଥିଲାନ। ତ ଏଇଟା ମୁଇଁ ଷ୍ଟାର୍ଟ କରିଦେଲିନ ବ୍ଲଗ୍ଟା, ବ୍ଲଗ୍ ଭିଡ଼ିଓ। ସକାଳୁ ସକାଳୁ ଏଇଟା ପାସ୍ତା ଟିକେ ଘାଣ୍ଟି ଦଉଛେଁ ମୁଇଁ। ଆଉ ସିଝେଇ ଦେଇଥିଲି ଆଗ ପାସ୍ତା। ଆଜି ଟିକେ ଅଧିକ ସିଝି ଗଲା ଭଳିଆ ମତେ ଲାଗୁଛେ, ମାନେ ଲେକା ହେଇଗଲା ଟକର ହେଇଛେ। ଫେର୍ ବି ଚଲେଇଦେମା ଯାହା ବି ହେଲେ। ଆଉ ଅମିତ କହିଲା ଏଇଟା ପାସ୍ତା ଘାଣ୍ଟି ଦେ, ପାସ୍ତା କରିଦେ ବୋଲିକିରି। ଆଉ ସେଦିନ ଆଣିଥିଲି ତ ଅଧା କିଲୋ, ତ ଏଇଟା ସେଦିନ ଅଧା କରିଥିଲି, ତ ଦେଖିଥିବେ ଭିଡ଼ିଓରେ। ତାରପରେ ଏଇଟା ଆର ଅଧା ରହିଯାଇଥିଲା ଟିକେ, ତାପରେ ଏଇଟା ଫେର୍ କରିଦଉଛେ ଅମିତ ଲାଗି। ଆଉ ଏଇଟା ଦେଖିପାରୁଥିବେ, ପାସ୍ତା ମସଲା ଟିକେ ଦେଇଦେଲି, ଆଉ ହଳଦୀ ଗୁଣ୍ଡ ଟିକେ, ଲଙ୍କା ଗୁଣ୍ଡ ଆରୁ ଲୁଣ ଟିକେ। କଢ଼େଇଟା ଆଡ଼କ ଏପଟ ସେପଟ ହେଇଯାଉଛେ, ମାନେ ଘାଣ୍ଟଲା ଗୁଟେ ହାତରେ କ୍ୟାମେରା ଧରବା ଆର୍ ଗୁଟେ ହାତରେ ଘାଣ୍ଟଲା ବେଳକୁ କି ନାଇଁ ହୋ, ତାର ସୁବିଧାଟା। ତ ଦେଖିପାରୁଥିବେ, ଏଇଟା ମୁଇଁ ଟିକେ ସାଇଜ୍ କରିଦେଲି। ଫେର୍ ଏଇଟା ଘାଣ୍ଟବାର୍ ଷ୍ଟାର୍ଟ କରିଦେଲି ନା। ଆଉ ଏଇ ଟାଇମ୍ରେ କିନି ଜଣେ ମୋର୍ ସାଙ୍ଗ ଜଣେ ଫୋନ୍ କରିଥିଲେ, ମାନେ ବହୁତ ଦିନ ପରେ, ମାନେ ବହୁତ ଦିନ ପରେ ଫାର୍ଷ୍ଟ ଟାଇମ୍ ଫୋନ୍ କରିଥିଲେ, ମାନେ ମେଟ୍ରିକ୍ ପରେ ପରେ, ଦଶମ ପଢ଼ିଲା ପଛରେ। ତାପରେ ଏଇଟା ତାଙ୍କ ସାଙ୍ଗେ କଥା ହେଇ ହେଇ ମୁଇଁ ଏଇଟା ରାନ୍ଧିଲି, ମାନେ ମ୍ୟାଗି ପାସ୍ତା ବନେଇଲି ଆଉ ଖାଇଲି ବି। ନହେଲେ ତ ଏଇନେ ଭଏସ୍ଟା ଥାଇ ଥାଇ ମ୍ୟୁଟ୍ ହେଇଗଲା ଅଟୋମେଟିକ୍। କଲ୍ରେ ଥିଲେ ଭିଡ଼ିଓ କଲେ କିନି ମ୍ୟୁଟ୍ ହେଇଯାଏସି। ତ ଏଇଟା ଦେଖିପାରୁଥିବେ, ଆଜି କାଣା କରବି, କାଣା କରବି ଭାବି ଭାବିକିରି ପାସ୍ତା କରିଦେଇଛି ବୋଇଲି, ଆର୍ ଅମିତ ବି ଖାଇବି ଖାଇବି ହେଲା। ତାରପରେ ସେ ବ୍ରସ୍ କରି ଯାଇଛେ, ଏଇଟା ମୁଇଁ ଘାଣ୍ଟି ଦଉଛେ। ଆଉ ଲଙ୍କା, ମିଟ୍ ମସଲା ଟିକେ ଦେଇ ନାଇଥିଲି, ଏବେ ଏଇଟା ଦେଇ ଦଉଛେ ମିଟ୍ ମସଲା ଟିକେ। ଆଉ ଚାଲ ନେ ମ୍ୟୁଜିକ୍ ଦେଇଦେମା। ଆଜି ଭିଡ଼ିଓ ବନେଇବା ଲାଗି ଟୋଟାଲି ବି ମୋର ଇଚ୍ଛା ନାଇଁ ଥିଲା। ଆଉ କାଏଁ ଭିଡ଼ିଓ ବନେଇବି, କାଏଁ ଭିଡ଼ିଓ ବନେଇବି ବୋଲି ବୋଲି ବି ଟେନସନ୍ ଲାଗୁଥିଲା ବୋଲ ତ ଭିଡ଼ିଓ କିଛି ବି ନାଇଁ। ପ୍ରତ୍ୟେକ ୟୁଟ୍ୟୁବର ଗୋଟେ ଚିନ୍ତା, ମୁଇଁ ବୋଲିକି ନାଇଁ, ଯେତେ ବି ୟୁଟ୍ୟୁବରେ ଭିଡ଼ିଓ ବନଉଛନ୍ କିନି ସମସ୍ତେ ହେଇ ଚିନ୍ତା, କାଏଁ ଭିଡ଼ିଓ ବନେଇବି, କାଏଁ ଭିଡ଼ିଓ ବନେଇବି ବୋଲି ବୋଲିକିରି। ଆଉ ଟେନସନ୍, ଆଜି କେନ୍ ଉପରେ କଣ୍ଟେଣ୍ଟ ଆନବି, କାଲ୍କି କେନ୍ କଣ୍ଟେଣ୍ଟ ଦେବି, କେନ୍ ସେ ଭିଡ଼ିଓ ଦେଲେ ଭ୍ୟୁ ଯିବା, କେନ୍ଟା ଦେଲେ ଲୋକ୍ ଦେଖବାର୍ ଲାଗି ପସନ୍ଦ କରବେ, ତ ହେଇ ଚିନ୍ତା ହିଁ ଥାଇସି। ମୋର୍ ବି ଇଟା 4-5 ଦିନ ହେଲାନ ହେଇ ହିଁ ଚିନ୍ତା ରହୁଛେ ବୋଲ ତ। ନାହେଲେ ତ ଆଘରୁ ଟିକେ ଯାହା ହେଲେ ଆଡ଼ଜଷ୍ଟ ହେଇଯାଉଥିଲା, ଯେନ୍ତି ସେନ୍ତି ହେଲା ଘର କାମ ଦେଖି ଦୁଖା ଭିଡ଼ିଓ ବନେଇକି ଦେଖେଇ ଦିସି। ତ ବାକି ଏବେ ଇଟା 2-3 ଦିନ ହେଲାନ ଟିକେ କିଛି ବି ଭିଡ଼ିଓ ବନେଇବାର୍ ଲାଗି, ଦେଖେଇବାର୍ ଲାଗି ମୋର୍ ପାଖରେ ନାଇଁନ। ତ କାଣା କର୍ମା ଆର୍, ଏନ୍ତି ହେଇ ହେଇକିନା ମ୍ୟାଗିଟା ଏଇଟା ଅଲରେଡ଼ି, ମ୍ୟାଗି ପାଟିରେ ଗଲା ଆସୁଛେ ଖାଲି, ପାସ୍ତାଟା ହେଇଗଲା ଅଲରେଡ଼ି ରେଡ଼ି। ତ ଚାଲୁନ୍ ଏବେ ଖାଇମା ଟିକେ। ଅମିତ ବ୍ରସ୍ କରି ଯାଇଛେ, ସେ ଆସିଲେ ଖାଇବା। ଇଟା ଯେ ଦେଖୁନ୍, ଦେଖ, ଆର୍ ଇଟା ମିଲମିକର୍ ଯୋଡ଼େ, ମାନେ ସୋୟା ବଡ଼ି ପାକେଟ୍ଟେ ଆଣିକି ଇଟା ମୁଇଁ ବତୁରେଇକିନା, ମାନେ ଗରମ ପାଣିରେ ଆଗ ବତୁରେଇ ଦେଇଥିଲି, 10 ମିନିଟ୍ 15 ମିନିଟ୍ ଖଣ୍ଡେ ବତୁରିଲା। ଆଉ ଇଟା ବଡ଼ ବଡ଼, ମାନେ ଢମା ଢମାଟା କିନି, ମାନେ ଢେସା ଢେସାଟା ବତୁରି ଗଲେ ଆର୍ ଟିକେ ବଡ଼ ବଡ଼ ହେଇଯାଉଛେ। ତ ଇଟା ମୁଇଁ ଦୁଇ ଖଣ୍ଡ ଦୁଇ ଖଣ୍ଡ କରିଦଉଛେ। ଆଉ ପିଆଜ ବି ସେପଟେ କାଟିକି ରଖିଦେଇଛେ। ତ ଇଟା ରାନ୍ଧମା, ମାନେ ଭଜା ବନେମା, ଆଉ ଗୁଣ୍ଡ ଗୁଡ଼ା ଟିକେ ଦେଇକିରି। ସତ୍ କଥା କହେବାର୍ ଗଲେ ଆଜି ମୋର୍ ପାଖରେ କିଛି ବି ନାଇଁ ଥିଲା ତୁଣ ତରକାରୀ ବନେଇବାର୍ ଲାଗି। କାଣା ରାନ୍ଧିବି, କାଣା ରାନ୍ଧିବି ବୋଇଲେ ଡାଲି ବନେଇବାର୍ ଲାଗି ବି ଭାବିଲି, ମାନେ ଡାଲିରେ ତ କିଛି ଲଗେଇବାର୍ ଲାଗି ଫେର୍ ନାଇଁନ ବୋଲିକି ଇଟା ମୁଇଁ ସୋୟା ବଡ଼ି ପାକେଟ୍ଟେ ଆଣିକି ରାନ୍ଧି ଦଉଛେଁ। ତ ଦେଖୁନ୍, ଆଜି ଭିଡ଼ିଓ ମୋ ପାଖରେ ଦେବାର୍ ଲାଗି ବି କିଛି ନାଇଁ ଥିଲା, ତ ହେଥିଲାଗି ମୁଇଁ ଟିକେ ଟିକେ କରି ଯଥା କଥାକେ ଆଡ଼ଜଷ୍ଟ କରିଛେଁ। ଛୋଟିଆଟେ ଭିଡ଼ିଓ, ବହୁତ ଛୋଟିଆଟେ, ମାନେ 12 ମିନିଟ୍ର ଭିଡ଼ିଓ ଦେଖିପାରୁଥିବେ। ଆଉ ଭଏସ୍ ଓଭର୍ ଦେଲା ବେଳକୁ ଏଇଟା ଦେଖିପାରୁଥିବେ, ସେପଟେ ସିଟି ମାରୁଛେ, ଡାଲି ବସେଇ ଦେଇଛେଁ ଲିପ୍ସାର ମା। ତ ଚାଲ, ଇନେ ରୋଷେଇବାସଟା ସାରିଦେମା। ତ ଇନେ ହିଁ ଭିଡ଼ିଓଟା ମୁଇଁ ରଖୁଛେଁ। ଆଉ ଆଜି ଆର୍ ଭିଡ଼ିଓରେ କିଛି ନାଇଁନ, ତ ଆଡ଼ଜଷ୍ଟ କରିବେ ଟିକେ। ତ ନେକ୍ସଟ ଭିଡ଼ିଓରେ ଦେଖାମା, ସେ ପର୍ଯ୍ୟନ୍ତ ରଖୁଛେଁ। ଆଉ ମୋର୍ ଚ୍ୟାନେଲ୍ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବାଟା ବିଲକୁଲ ନାଇଁ ଭୁଲବା। ଭିଡ଼ିଓ ଭଲ୍ ଲାଗୁଛେ ବେଲେ ଲାଇକ୍ ଗୁଟେ କରବେ। Thank you, video ଶେଷ ପର୍ଯ୍ୟନ୍ତ ଦେଖି।